ମାମୁ? ଓଏ, ଆମର ହେ ମୋର ଦାଦା କହେସନ୍। ଆର୍ କାଇଛେ ମା ଶୁନବେ ବଏଲୁ? ହଁ। ଶୁନଲେ କାଁ କହ ତ? ନାଇଁ ବୋଇଲେ। ଶୁନିଥିଲେ କହେତି। ଆହା। ଯେ ମାମୁ, କେନ୍ତା କଲେ ଶୁନବେ ପିଲା? ଟିକେ ଭାବ ଭକ୍ତି ମନ ଧ୍ୟାନ ଦେଇକି ଟିକେ ଡାକ ଯେ ଶୁନବେ କାଁ ବୋଲଛେ। ମନ ଧ୍ୟାନ ଦେଇକରି ଡାକଲେ ଶୁନବେ? ଓଏ। ଯେ ହେନ୍ତା ହେଲେ ମତେ ହରବର କରବ ନାଇଁ। ନାଇଁ, ନାଇଁ, ଟିକେ ନା କରମି। ନାଇଁ, ନାଇଁ, ମୁଇଁ ହଉଛେ ବୁଢ଼ୀ ବୁଢ଼ା ଲୋକ୍। ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେ ବୋଲି ଆଇଛେ। ନାହେଲେ ଆର୍ କାଣା ଅଛି କାଁ ଦେଖ। କାଣା ନାଇଁ ନ ହୋ, ଦେଖ ହୋ। ଆର୍ କାଣା ଅଛି? ପିଣ୍ଡ ଦେଖ। ତୁଇ ପିଣ୍ଡ କେ ଦେଖବୁ କି ବୟସ କେ ଦେଖବୁ? ଆମେ ବୟସ ଫୟସ ନି ଜାନୁ ନା ହୋ। କାଣା ଦେଖସୁ? ଆମେ ପିଣ୍ଡ କେ ଦେଖସୁଁ। ଦେଖୁଛୁ ରେ, ଆଉ ତୋର ଭେନେ କି କେନ୍ତା କଥା କହୁଛି ଯେ। ଏଁ? ଯେ ମାମୁ ଗୋ, ବଏଲେ ମା କେ ଡାକି ଦେମି ନାଇଁ କାଁ? ହଏ, ହଏ। ହେନ୍ତା ହେଲେ ଡାକି ଦଉଛେଁ, ଶୁନବେ ତ? ଏ ମା, ଡାକ ଦେ, ଡାକ ଦେ, ପୁତା, ଡାକି ଦେ। ଶୁନବେ ବୋଲୁଛୁ ତ? ହଏ। ଆଗୋ ଉଲଗିଟେ ହଉଛେଁ। ଉଲଦି ନାଇଁ ହୋ। କିଏ କିଏ ଆଇଛ? ଏକଲା ଆଇଛ। ମାମୁ ଗୋ, ବଏଲେ ମା କେ ଡାକି ଦେମି ନାଇଁ କାଁ? ହଏ। ହେ ମୋର ମା ଗୋ, ଆଚ୍ଛା। ଆଗୋ ଦେଖା ଦେ, ଡାକୁଛେ ତୋର ଛୁଆଟେ। ମାମୁ ଗୋ, ହିସା ହେବୁ ବୋଲି ଗୋ, ତତେ ଡାକ ଦେଲି। ଇସା ହେବୁ ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। ଇ କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ଆଚ୍ଛା, ଆଚ୍ଛା। ମାମୁ ଗୋ, ହେ ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ସାହେବ ବୋଲି ଗୋ ତତେ ଡାକ ଦେଲି। ସାହେବ ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ମାମୁ ଗୋ, ଆଗୋ ଜନନୀ ଭଗିନୀ ତୁଇ ଜାୟା। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁଇ ଜାୟା, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ତୁଇ ଥିଲେ ସଙ୍କଟେ, ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ହେ ଦେ ପିଲା, ତଥାପି ବି ନାଇଁ ଶୁନୁଛ ଯେ। ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛୁ? ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ସାହା ନାଇଁ ହେବେ, ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲୁଛେ ମାମୁ ଗେ। ନାଇଁ ଭାସୁ ବୋଲଛେ ମୋର ଭାଞ୍ଜି। ଆରେ ମାର କୋଳଟା ଗୁଟେ କେନ୍ତା କୋଳ ଜାନିଛୁ? ହଁ ମାମୁ ଗୋ, ଇ ମାର କୋଳଟା ଗୁଟେ କେନ୍ତା କୋଳ ଜାନିଛୁ? ହଁ ମାମୁ ଗୋ, ଆଗ ମା କୋଳ ଠାରୁ କୋଳ ନାହିଁ, ସମାନ ହୋଇବା ଏ ମର୍ତ୍ତ୍ୟ ଭୂଇଁ। ମା କୋଳ ଠାରୁ କୋଳ ନାହିଁ, ସମାନ ହୋଇବା ଏ ମର୍ତ୍ତ୍ୟ ଭୂଇଁ। ଦୟାର ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ, ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ହେତ୍ରେ ପିଲା। ଏନ୍ତେ ମୋର୍ କରମ୍ କେ କପାରେ ଫଟା ଗାଁ ଗୋ ମାମୁ? କେ ଜାନତେ ମା, ତୋରଟା ଫଟା କି ଖଟା ଯେ। ଦେଖ ତ, ଆମର୍ ଛୁଆକେ ଚୁନ୍ନା ହେଇଛେ। ଆଜକେ 3 ଦିନ ହେଲା, ଯେତେ ଉଷ କଷା କଲି, ଯେତେ ଦୌଲ ଦର୍ଶନ କରି ନେମି ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ଯେ ମନ୍ ନି ଦେଲି ଆନଲା। କାଁ ଉଷ କଷା ଜାନିଛ? ଏବେ ବୈଦ ହେଲିନ, ବୈଦ ହେଲିନ। କାଁ କାମ କରିଛ? ହଏ, ବୈଦ କାମ। ବୈଦ କାମ। ହଁ। କାଁ କାଁ ଉଷ ଜାନିଛ ବତା ତ ଟିକେ? ଭନଭନା। ଇ ଚୁନ୍ନା ଉଷ ଭନଭନା ବୋଲି ବି ଅଛେ। ହଁ, ହଁ। ତାକେ କେନ୍ତା କି ଦେସୁ? ତାକେ ପେଇ ଦେବ ତିନ୍ ଚାର୍ ଦିନ। ବୋଲେ ପାରାକେ ଛୁଆ ଡାଙ୍ଗ ବଲ। ପାରାକେ ଛୁଆ। ଦେଖୁଛୁ ରେ, ଆଉ ତୋର ଭେନେଇ କେନ୍ତା ଉଷ କଷା ବତଉଛେ ଦେଖ। ମତେ କହେସୁ ଯେ ଆର୍ କାଁ କାଁ ଉଷ ଜାନିଛୁ? ଆର୍ ବି ଜାନିଛେ, ଭୁଇଲିମ୍। ହେଟା ମୁଇଁ ବି ତ ଜାନିଛେଁ। ଯେ କେନ୍ତା କରି ପିଆସ? ମୁଇଁ ଛୁଆ ଜାନିକରି ଡେଢ଼ ଡେଢ଼ ଚାମୁଚ, ଦୁଇ ଦୁଇ ଚାମୁଚ, ଡେଢ଼ ଡେଢ଼ ଚାମୁଚ, ଦୁଇ ଦୁଇ ଚାମୁଚ ଦେସି। ହେଥିର୍ ଲାଗି ତମର ଛୁଆଟା ନି ଛାଡ଼ବାର। ତମେ କେନ୍ତା କି ଦେସ? ହେଟାକେ ପିଇଦେବୁ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା। ମାଏଲା ରେ କାନ ମୁହାଁ ଥୋ ତ, ଇ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା ପିଆଲେ ଇ କୁଆଁଲି ଛୁଆ ହେବା କାଁ ନନା, ତମେ କହ ତ ଆଗୁ ପହେଲା, ହେବା କାଁ ଗୋ? କାନ ମୁହାଁ। ଆର୍ ଛୁଆ ହଉଛେ ନାଇଁ, ଡାଙ୍ଗ ହେଇ ଦିଏ ପରେ ଗୋ। ଆଗୋ ଏ ମାମୁ, ଏ ମା ଗୋ। ଦେଲ ନକୁଚି। ତୋର କଥାବାର୍ତ୍ତା ସବୁ ତିନ୍ ଠିକିନିଆ ଯାଉଛି, ଜାନି ପାରୁଛୁ କି ନି? ତିନ୍ ଠିକିନିଆ ଯିବା ନାଇଁ କେନ୍ତା? କେନ୍ତା? ଏ ମା, କଲେ କଲେ। କାଁଥି ଲାଗି ମାମୁ ଜାନିଛ? ହଁ। କାଁଥି ଲାଗି ତିନ୍ ଠିକିନିଆ ଯାଉଛି କହ ତ? ହେ, ଛକେ ଜାନଛ କି ନି? ହଁ। ହେନେ ମୁଇଁ ସିଙ୍ଗଡ଼ା ବେପାର କରିଛେଁ। ଏ ହେ, ତୁଇ ସେ ସିଙ୍ଗଡ଼ା ବେପାରୀ ଏ? ମୁଇଁ ସେ ସିଙ୍ଗଡ଼ା ବେପାରୀ, ସିଙ୍ଗଡ଼ା ବେପାରୀ। ଇଏ ମା ଦେଖ ବିଜୟ ଦାଦା, ପୁରା ସିଙ୍ଗଡ଼ା ବେପାରୀ ତମର ଏରିଆର ପରେ। ଇଟା ପରଦେଶର ବାପା। ହେ, ତୋର କାଲ ମୁହାଁ ଥ ତ। ନି ହେଲା କଥାବାର୍ତ୍ତା, ହେନ୍ତା ନାଇଁ ମାମୁ, କଥାରେ କହେସନ୍, ମାର୍ ଖୁତ୍ କୁଣା, ବାପାର ସୁନା ମୁଡ଼ା, ମାର୍ ତୁ ଝି, ବାପି ତୁ ପୁ। ଯେହେତୁ ମା ଦକ୍ଷିଣ କାଳୀ ଜଗତ ଜନନୀ ହାତ ଦେଖ ତ ଆମର ସାମନାରେ ଅଛନ୍, ଇ ମାକୁ ଟିକେ ଡାକି ଦେଲେ ଶୁନବି କାଁ ବୋଲଛେ ମାମୁ ଗେ। ଇ ମାକେ ଡାକି ଦେଲେ ଶୁନବି କାଁ ପିଲା? ଜୟ ମାମୁ ଗୋ, ଇ ମାକୁ ଡାକି ଦେଲେ ଶୁନବେ ତ? ହଏ, କେନ୍ଟା ହେଟା ମା କାରେ କାର ମୁହେଁ ମାରିଦେଲୁ, ହେଟା ବା ନାଇଁ ଦେଖବାର। ଇ ମା କେନ୍ଟା ବା କେନ୍ଟା ନାଇଁ ଜାନୁଛେ, ଦେଖ ବିଜୟ ଦାଦା ପଲାଲୁ କାଁ ବୋଲଥିନି। ଯେ ମାମୁ ଗୋ। ଓହୋ, ମେଛା ନାଇଁ ଥିଲେ ସବୁ ମା କାଁ? ବରା ଇ ଏରିଆରେ ଯାହା ଅଛନ୍, ଇଟା ମେଛା ନାଇଁ ନ, ସବୁ ମା ମାନେ ଇଟା ଅଛନ୍। କାଲ ମୁହେଁ ଆଥ ତ। ହେନ୍ତା ନାଇଁ ମାମୁ ଗେ, ହି ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ମାମୁ ଗେ, ଶୁନବେ ତ ମାମୁ? କିଏ ଜାନେ ମତେ ବିଶ୍ୱାସ ନାଇଁ ଲାଗବାର। ଦେଖୁଛୁ ରେ ଆଉ, ମାମୁ ଗେ, ହି ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଚିହ୍ନି କରି ମତେ ରଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋର। ନମ କାଲିକା ଗୋ ମୁଣ୍ଡ ମାଲିକା ମା, ଏଥରେ ଶୁଣ ମୋର ଡାକ। ନମ କାଲିକା ଗୋ ମୁଣ୍ଡ ମାଲିକା ମା, ଏଥରେ ଶୁଣ ମୋର ଡାକ। ମାମୁଁ ଗୋ, ଇ ମା ଯଦି ଶୁନି ଶୁନା ପାଇଲେ ବଏଲେ, ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛ? ମାମୁଁ ଗୋ, ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଏଲେ ଡାକ ନ ଶୁଣିଲେ, ଉଗ୍ରସେନ ବଏଲେ ଡାକ ନ ଶୁଣିଲେ, ନିଶ୍ଚୟ ହୋଇଲି ନିରେଖ। ନମ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ କାଲିକା ଗୋ ମୁଣ୍ଡ ମାଲିକା ମା, ଏ ଥରେ ଶୁଣ ମୋର ଡାକ। ମାମୁଁ ଗୋ, ଏନ୍ତେ ଏନ୍ତେ ସକାଳ ବେଳା ଗଲେ ବି ନାଇଁ ଶୁଣନ କାଁ ସେ ଗୋ। ମୋର ଛୁଆ ପିଲାର ଘର ମୁଇଁ ଯାଉଛେଁ ମା ପରା ନାକୁଡୁ। ଆର୍ କାଁ କରବୁ ନେ, ତ ଶୁନଲେ ଦୁଃଖ ମନା ଲାଗ୍ସି ଏନ୍ତାଟା ପିଲା। ଆଗ ବାଚ୍ଚା ଯେ ମାନେ ତ ଶୁନଲେ କାଁ ଦୁଃଖ ମନା, ଉଠ, ଉଠ କହୁଛି ମା, ଉଠ, ଦେଖୁଛୁ କାଁ? ଇ ମା ହେଲା ରେ ମା। ଆଇଓ ବଏଲେ। ଇଏ ମା କାଁ ବୋଲଛୁ କହ? ଇନେ କହ। ହେନ୍ତା ହେଲେ ମୁଇଁ ଯାଉଛେଁ। ଦେଖଲୁ ନ ମୁଇଁ କାଁ କାଁ ବଏନି? ଯେ କାଁ ବୋଲୁଛୁ? ଇଆଡ଼େ ଆସ। ଯେ କାଁ ବୋଲୁଛୁ କହ? ଯେ ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିନି? ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଦେଖ ତ ସେ ଆଡ଼ାଖି ବି ନାଇଁ ଦେଖଲି ଯେ ଦୁଃଖ ମନାଇ ଘରକେ ଯାଉଥିନି ମାମୁଁ। ଯେ କାଁ ବୋଲୁଛୁ? କୁଆଡ଼େ ଯିବ? ହେଁ? ତମର ନାମ ଗିରାମ? ଇ ମା, ମୁଇଁ କାହିଁ ଯାଏସି ରେ ମା? ଇଆଡ଼େ କାହିଁ ଯିବୁ? ହେଟା ଘରକେ ଯିବୁ ରେ ମା। ଇଏ ମା, ବିଜ ଘରକେ। ହଁ। କିଏ ଯିବା ବିଜ ଘରକେ? ବଡ଼େ ଡେଞ୍ଜର ବାଲାଟା। ଯେ ମାମୁଁ ଗା, ଇନର କାଣା ହଉଛେ ଏତେ ଗୁଚର ଉଚର କରୁଛୁ? ଦେଖୁଛୁ କା ମତେ? ଦେଖୁଛେଁ। ନିଜେ ସ୍ୱୟଂ ପୂଜାରୀ ଅଛେ। ଇ ମନ୍ଦିରର ପୂଜାରୀ ଅଛୁ? ଆରେ ଖଲିଆ ମୁଣ୍ଡାରେ କେନ୍ତି ବେଲବୁଡ଼ାକେ ଖପଲ, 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 ଖପଲ ଡୁଡ଼ା ଛେଦଉଥିଲୁ। ଏ ମା, ମୁଇଁ ଟିକେ ଅଇଁସା ପିଜରିଆଟା ରେ ମା। ଇଏ ମା, ଅଇଁସା ପେଟିଆ ପୂଜାରୀ। ହେତି ଲାଗି କହେଲେ ଗୋ ଯେନ୍ ଆଜ୍ଞା ଡାକିଛନ୍, କେନ୍ତା ତମ ଢୁଲିଆ ନାଇଁ ଖା, ବଏଲେ ଆର୍ ଥିର୍ ପାନ୍ ପରେ ନେଇ ପିଇଲୁ ବିଲକୁଲ। ମୁଲେ, ମୁଲେ ନେଇ। ଜିଭ୍ ପାନ୍ କାଏଁ ରୁଖି ଦେବୁ ତ, ଏ? ଏ ତତେ କହିଦେମି ଖୁଲା ଖୁଲି। ଦେ ଖୁଲି ଦେ। ମଲା ରେ କାଲମୁହାଁ। ନି ହସି ଦେବୁ ରେ ଆଉ। ଏ ତତେ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହେ ଗୋ ମୋର ନାଁଟା, ହେ ମାଇକି ମୋର ନାଁଟା ଦୁତି ଛଏଲି। ଏ ବା, ତମର ନାଁ ସେଟା? ହଏ, ହଏ। ମଲା ରେ ମା। ଦେଖୁଛୁ କାଁ କେନ୍ତା ହଉଛେ? ତମର ନାଁ ସେ ଧୁତି। ଧୁତି ନାଇଁ ରେ କାଲମୁହାଁ ଥତୋ। ଆରେ କେଣେ ସେ? ଦୁତି, ଦୁତି ବୋଲେ ଜାନସୁ କାଁ? ଓହୋ, ଦୁତି। ଦୁତି, ଦୁତି। ଏ ତତେ କହିଦେମି ଖୁଲା ଖୁଲି। ହଏ ଗୋ ସମକୁ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ହଁ, ଦେଉଲା ହେଇଛେ ଗୋ ଆଉ। ମାମୁଁ ଗୋ, ସତେ ପାନ୍ କାଏଁ ରୁଖି ଦେବ ତ ପିଲା, ଏ? ମୁଇଁ କେତେ ବିଶ୍ୱାସରେ କହେସି। ଇଠାନେ ମୋର ଆର୍ କିଏ ଅଛେ, ତୁଇ ଆର୍ ମୁଇଁ ଜାନଛୁ କି ନି? ତୁଇ ମଲେ ମୁଇଁ ଯିମି, ମୁଇଁ ମଲେ ତୁଇ ଯିବୁ, ଆର୍ କିଏ ଅଛେ କହ? ନାଇଁ, ନାଇଁ, ମୁଇଁ ମଲେ ତୁଇ ଯିବୁ, ତୁଇ ମଲେ ମୁଇଁ ଯିମି, ତୁଇ ମରି ଯା, ମୁଇଁ ଯିମି। ଏ ମା ଗୋ, ହେନ୍ତା ନାଇଁ ମାମୁଁ ଗୋ, ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହେ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ସମକୁ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହେ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ନା ରେ, ଆଉ କିଏ କିଏ ଆଇଛ? ବିହା ହେଲନ? ଏ ମା, କିଏ ହେଲା ବିହା? କାଁ ଦେଖ ତ। ମୁଇଁ ଯେ ମା ପନେ ନା କାରେ। କାର ମୁହାଁ ଯେ ବି ଉନ୍ନା ଦେଲେ ତାହାକେ ମା ବୋଲୁଛେ। ହେନ୍ତା ନାଇଁ ମାମୁଁ ଗୋ, ଏ। ଆଖି ନେ କଜଲ, କପାଲେ ସିନ୍ଦୁର, ଆଖି ନେ କଜଲ, କପାଲେ ସିନ୍ଦୁର। ମାମୁଁ ଗୋ, ଏ। ମତ ବେକରେ ପତରି ମାଲି, ମତ ବେକରେ ପତରି ମାଲି ଗୋ ମୋର ନାଁଟା, ହେ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ତତେ କହିଦେମି ଖୁଲା ଖୁଲି, ହେ ଗୋ ତତେ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହେ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ଏ ମା, କିଏ ହେଲେ ଦୁଇଟା ତିନିଟାର ବୁଆ ବଲବା କାଁ ଦେଖ ତ। ଆଇ ଦେଖ, ଆଇ ଦେଖ। ମାମୁଁ ଗୋ, ହେତି ଲାଗି ତ କହୁଛେଁ। ଆଗ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୁଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୁଭାଗ୍ୟବତୀ। ଗଲକପୁରରେ ଗଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୁଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୁଭାଗ୍ୟବତୀ। ଗଲକପୁରରେ ଗଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଭାଇ ଦେଲା ମା ଗୋ ଭାଇ ଗୋ। ଲନ୍ଦର ଫନ୍ଦର ବୋଇଲେ କିଏ ରେ? ଇ ଲନ୍ଦର ଫନ୍ଦର ବୋଇଲେ ତୁଇ ନାଇଁ ଜାନୁଛୁ? ତୁଇ ଅଣଗଛ ତ ପଛେ ଆର୍ ଖୁତେ ହେସୁ ଗଛେ କାଁ ବସି। ମୁଇଁ ଯାଏଁ ଗଛ ଦେଖସି, ତାଏଁ ଖୁତାସି। ଏ କାଲ ମୁହାଁ, ମୁଇଁ ଗଛ କାଁ? ତୁଇ କେନ୍ତା ସେ ଗଛ ଲଗେଇ ଦିସୁଛୁ? ଦେଖୁଛୁ ଗୋ, ମତେ କହୁଛେ, ହେନ୍ତା ନି। ଲନ୍ଦର ଫନ୍ଦର ବଏଲେ ତୁଇ ତ ଜାନିଛୁ ମୁଇଁ ହଉଛେଁ ଛୁଆ ପିଲାର ମା। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମୁନୁଷଟା ଘୁଡ଼ା ମଦୁଆ। ଘୁଡ଼ା ମଦୁଆ? ହଏ। ଯେ ମାମୁଁ ଗୋ, ହେ ମୁନୁଷ ମଦୁଆ ହେଲା ବଲି କରି, ଇ ଯେ ଛୁଆ ପିଲା ଦୁଇଟା ଅଛନ୍, ଭୁକେ ମାରମି, ଭଲ ଅଛ ତ? ଆଖି ଝୁକରା ନାଇଁ ବୋଲ। ତୁଇ ପଛେ ଭୁକେ ମର, ଛୁଆ ପିଲାକେ ଭୁକେ ନାଇଁ ମାର। ହେ ମୁନୁଷ ମଦୁଆ ହେଲା ବୋଲି ଛୁଆ ପିଲା ଭୁକେ ମାରବୁ କାଁ କହ? ଯେ ମୁଇଁ କାଁ କରସି, ମୋର ବେପାର କାଣା ଜାନିଛୁ? କାଣା ଗୋ? ତୋର ମାଝିକେ, ହେ ତୋର ମାଝିକେ, ସେ ତୋର ମାଝିକେ, ସେ ତୋର ମାଝିକେ, ସେ ତୋର ମାଝିକେ। ଏନ୍ତା କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ବେଲା ଠୋଲ କରିଦେସି। ପହ୍ରା ରୁଆ ହଉ, ଜୁੜ ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସୁ, କି ମହୁଲ ବେଟା ବି ହଉ, ମାଲିକ ମାନଙ୍କର ନିକେ ଯାଇକରି ମାମୁଁ ରେଟ ଫେଟ ପଟେଇ ଦେସି। ଆର୍ ତାକୁ ନିକେ ଠେଲି ଦେସି। ବେଲେ ଠେଲି ଦେଲେ ହାମା। ମଲା ରେ କାଲ ମୁହାଁ, କେନେ କଥା ହେଲେ ଧୈର୍ଯ୍ୟ ଧରତୁ। ହେନ୍ତା ବେଲେ ତୁଇ ନାଇଁ ବୁଝି ପାରିଲୁ? ଇନେ ଯେତେ ମାଇକିନା ଦେଖି ପାରୁଛୁ, ହଁ। ପଛରେ ଦେଖ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନି, କାର ମହୁଲ ବେଟି ବି ନାଇଁ ଯନ୍, ଜାନିଛୁ? ଇନେ ଯେତିକି ମାଇକିନା ଅଛନ୍, ସବେ ମହୁଲ ବେଟି ଯାଏସନ୍। ନି, ନି, ମତେ ପଚରାବେ ଆର୍ ଯାଇ ଯିବେ, ଯିବେ ପଚରା। ପଚରାଲେ ଯାଇ। ହଁ ଗୋ। ପଚରାମି ଭାଇ। ପଚରା ନାଇଁ ଯେ। ପଚରା। ଦେଖିଛୁ କାଁ? ଏ ଝିରପିଟି ସତ୍ କହେଲାନ ରେ କାଲ ମୁଆଁ, ହେତାକୁ କାଣା ପଚରଉଛୁ? ହଁ କିନି ଗୋ, ଆଗ ନନା, ଝୁମରୁଛେ କାଁ ଗା? ହଁ ଦେ, ହଁ କଲେ ନ, ମୁଡ ହଲଉଛନ୍ ନାଇଁ ଦେଖବାର୍। ହେତି ଲାଗି ତ ମାମୁଁ ଗୋ, ଇ କାଁଥି ଲାଗି କହୁଛେ ଜାନିଛୁ? କାଁ ହେଲା ଯେ? ଆମର ମାଇକିନା ମାନଙ୍କର ସର୍ଦାର ଅଛେ ମୁଇଁ। ସର୍ଦାର? ହଁ। ମାଇକିନା ମାନଙ୍କର? ହଁ। କାଏଁ ଯେ ସତର ମେଛା ହେଇଛେ? ଛି, କାଲ ମୁଆଁ ବାଘ ଧରା ଅଧା ବୟସ ନା ସଜିବୁ ରେ ଦେବିନି ଢୁଲିଆ। ମୁଇଁ କାଁ ଏରା ସର୍ଦାର ଯେ ମୋର ମେଛା ଥିତା କାଁ ଗୋ, ତୁମେ ମାନେ କହ। ଆର୍ କାଁ ସର୍ଦାର ସେ? ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର ମାମୁଁ ଗାଁ। ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର ନାନୀ গে। ଇ କାଲ ମୁହାଁ ନା ଟୁଣ ବି ନାଇଁ ହଲେଇ ହଉଛେ ଗୋ ନନା, ତୁଇ ତ ଦେଖୁଛୁ ଆଏଲା ବେଲୁ। ହେତି ଲାଗି ତ ମାମୁଁ ଗୋ, ହି ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। କରିଦେ, କରିଦେ, କରିଦେ। ଆର୍ ରାଧା କୃଷ୍ଣ ସେବା ହେ ନୀତି ମୁଇଁ କରୁଛେଁ। କର, କର, କର। ହେତି ଲାଗି ମାମୁଁ ଗୋ, ହଁ। ବୀଜ ହେଉଥିସି ସେତି ଘାଟି, ବୀଜ ହେଉଥିସି ସେତି ଘାଟି ଗୋ ମୋର ନାଁଟା, ହଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ଇ ବୀଜକେ କମ୍ ବୀଜ ନାଇଁ ବଲବୁ, ଇନେ ଘାଟି ହେସି ଆର୍ ଘରେ ବି ଘାଟି ହେସି। ମାମୁଁ ଗୋ, ହେନ୍ତା ନାଇଁ ମାମୁଁ ଗୋ, ଏ ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ ମୋର ନାଁଟା, ଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହଏ ଗୋ ସମକୁ କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହଏ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ମଲା ରେ, ମଲା, ମଲା। କେଡେ ଘା ଚିଲଉଛେ ଦେଖୁଛ ନନା, ଇ ନନା ବସି ମାମୁଁ। ଆଁ? ହେ, ତାକରେ ଚିଲାସନ୍। ମାମୁଁ ବଲବୁ? ଓଏ ଗୋ, ଉହ୍ନା ଦେଇଛନ୍ କି ନି ବାରି ନେ ହେଲା। ଓଏ। ଯେ ଆମର ନାଁ ଗାଁ ହେଲା କି ନାଇଁ? ହେଲା କି ନାଇଁ? ହଏ, ହଏ। ମତେ ଟିକେ ନାଇଁ ହେଲା, ନାଇଁ ହେଲା ଯୋଗା ଲାଗୁଛେ। ତଥାପି ତୋର ମନକୁ ପାଇଲା ନାଇଁ? ମୋ ମନ ପାଇଲା ନାଇଁ ଗୋ। ହଏ ଗୋ, ଅଣଗଥ ତ। ଏତେ ତ ଲୁକ ବାକ ଚିହ୍ନିଛନ୍, ଜାନିଛନ୍ ନା ଗୋ ଦଦା। ଆରେ ଇ କାଲ ମୁହାଁ ପରା ନାଇଁ ଚିହ୍ନୁଛେ, ଦେଖୁଛ ଗୋ। ଏ, କୋଣ କେ ଚିହ୍ନିବ ଗୋ? ବିନ୍ଦୁ ବିନ୍ଦୁ କହିଛୁ ଗୋ। କାଥି ଲାଗି କହୁଛେ ଜାନିଛେ? ଆଗ କେନେ ଜାନି ମୁଇଁ ଦୁତି ସଜନି ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଦୁଇଟାର ମା। ଆଦେ ବିଶ୍ୱାସ କର ତମର ମୁଡଖାଁ ବସି। ଏଇ। ଆଇ, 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 ଆଇ। ମୋର ମୁଡ ଖାଇ ଯାଉଛି। ଆଗ କେନେ ଜାନି ମୁଇଁ ଦୁତି ସଜନି ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନାଁ। ହେଲା ଇନେ ଯାହା ଦେଖୁଛୁ ଦେଖ, ସବେ ଗୁଟକର ବୁଆ ହେଇଥିବେ, ଗୁଟେ ଗୁଟେ କର ବୁଆ ହେଇଥିବେ। କେନ୍ କେନ୍ଟା? କେନ୍ କେନ୍ଟା ଚାର୍ ଚାର୍ଟା ବୁଆ ମା ହେଇଥିବେ ଜାନଛ? କେନ୍ଟା କହ ତ? ହଏ ରେ, ତିନଟାର ବୁଆ ହେଇଥିବେ। ଆଦେ ଇଆଡ଼େ ବି ଚାରଟା। ଆର୍ ଗୁଟେ କର ବୁଆ କିଏ ଜାନଛ? କିଏ ଗୋ? କାଲ ମୁହାଁ ଚାରଟାର ବୁଆ ହେଟା, ମାମୁଁ ଗୋ, ଆଗ କେନେ ଜାନି ମୁଇଁ ଦୁତି ସଜନି ଗୋ, ହେ ମୁଇଁ ତ ଗୋ ମାମୁ ଦୁଇଟାର ମା। ହଁ, ହଁ। ଆର୍ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। କହ, କହ। ଏ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଓଏ ହୋଏ। ମାମୁ ଗୋ ଏ, ଆଗୋ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ଆର୍ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ହେ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ମା, ମୁଇଁ ଜାନୁଛେଁ ଦୁଇଟାର ବୁଆ ମାନେ ନାଇଁ ସମ୍ଭଲେଇ ପାରନ ବୋଲି କରି। ଆର୍ ଯେତେ ବି ଦୁଇଟାର ବୁଆ ଅଛ, ସବ୍ କୁଦବେ ଦେଖବୁ ନୁ। ମାମୁ ଗୋ ଏ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦେ। ଆ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦେ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ତୁଇ ସଂସାରକେ ଦେଖ ଗୋ ବୁଆ, ଆଗ ବୁଝ ଦାଦା। ମାମୁ ଗୋ ଏ, ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ପିଲା? ସତ୍ୟ ଗଲା, ତ୍ରେତୟା ଗଲା, ତାପରେ ଆଇବା ଦ୍ୱାପର ଯୁଗ ଗୋ। ନା ଗୋ, ଆଉ ଦ୍ୱାପର ଯୁଗ ଆଇବା? ତୁମେ ଯୁଗ ବେଲେ ବୁଝ କି ନି? ନାଇଁ ବୁଝ ନି କାଁ? ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତୀ କାଁ। ଆର୍ କଲି ଯୁଗରେ ଶବର ଘରେ ଗୋ ଏ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତୀ କାଁ। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁ ଗୋ ଏ, ହେ ଉଗ୍ରସେନ ମୂର୍ଖ ଅଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ହେ ଉଗ୍ରସେନ ମୂର୍ଖ ଅଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ମା ଗୋ। ବଏଲେ ଗୋ ମାତୃ। ମତେ କାକି ବୋଲୁଛେ, ଦେଖୁଛ ଆଉ, ଆଁ? କାର ମୁଆଁ ବଡ଼ମା ନାଇଁ ବାଲୁ? ବଡ଼ମା ପରେ ମୁଇଁ ପିଡ଼ି ପକଉ। ଦେଖୁଛ ଗୋ। ଯେ ମତେ କେନ୍ତା ମୋର ନା କା ପଚରାଲ? ତମକୁ ବି କଥାଟେ ପଚରାମି ବୋଲୁଛେଁ। ମତେ କାଣା ପଚରାବ ଗୋ? ନା କା ଡରୁଛୁ? ନାଇଁ ଡରୁ। ଦେଖ, ଏରା ପିଲା ହେଇ କେନ୍ତା ଡରୁଛେ, ଦେଖ ଗୋ, ଚେନାଲ ବାଲି। ଏ ହେ, ଆଜ୍ଞା। ଏରା ପିଲା ହେଇକରି କେନ୍ତା ସେ ଧୋତି, ଗେଞ୍ଜି, ସାର୍ଟ, ଗାମଛା ଧରିକି। ହେନ୍ତା ନାଇଁ। ହେ, ଦେଖ ତ, ମତେ କିଏ ଗୁଟେ ଜାତ କିନି ସାରାତି ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋର ଛାତି ଲଜ ଲଜ ଥରି ଯାଉଛି। ଇଏ ମା, ଓ ଏନେ ନୁ କଷା ଜାନିଛେ ଆମର ମରଣ ହରିଆ ମାଷ୍ଟର। ଆଜି ତ ନାଇଁ ଝୁମିରବା, ଠିକ ଅଛ କାଁ ସେ? ଯେ ମାମୁଁ ଗୋ, ଯେ ଜାନିଛୁ ବେଲା କହିଦେ, ଓ ଜିନିଷ ଦେମି। କାଣା ଦେବ ଗୋ? କାଣା ପାଇମି, କାଣା ଦେମି, ଯେନ୍ ଆଜ୍ଞା ଡାକିଛନ୍। ହଁ। ଜୁହାର ମୁଡ଼ିଆ କରମି, ଲାଚ ଖୁଚ ଟଙ୍କା 3000 ପଛେ ଦେମି। ନାହେଲେ ଚିତ ଘରକେ ମାଗବୁ। ହଁ, ଚିତ ଦାଦାକେ ମାଗିଦେମି। ହଏ, ହଏ, ହଏ। ସକାଲୁ ଢେକରି ଦେବ, ପାଉ ଦୁଇଟା ମଗେଇଦେମି। ପାଉ। ଖୁଲାଟା। ମୁଇଁ ଏବେ ନା ଗୋ। ନାଇଁ ପିଇବା ନ। ଗୁଡ଼ା ଛାପ ଗୋ। ଗୁଡ଼ା ଛାପ ବି ନାଇଁ ପିଇବା ନ ଏବେ, ବିୟର। ହେତି ଲାଗି ଗିଆର ପକଉଛୁ। ଜିନା ଗୋ, ତୁଇ ଜାନି ଜାନି କିରି ବି ନାଇଁ ଜାନି ବସରେ କାଲ ମୁହାଁ। ଇ ମାଗୋ, ଇ ମାଗୋ, ଇ ମାଗୋ। ମାଗୋ, ତୁଇ ମହୁ ଗୁଡ଼ାରେ ହାତ ନାଇଁ ଦେବୁ, ସବୁ ଜାଗାରେ ପଛେ ହାତ ଦେବୁ। ଯେ ମାମୁଁ ଗୋ, କେ ଡାକୁଛେ? ବାବୁ, ବାବୁ। ଇ ଗୋପପୁରାନ। ବଂଶୀଧର। ଯେନ୍ ବଂଶୀ ଫୁର ଫୁର, ଫୁର ଫୁର ଯେନ୍ ଫୁକୁଥିସି। ଚଟିଆ ଚିରଗୁନ ଭୁର ଭୁର, ଭୁର ଭୁର ଯେନ୍। ହେତି ଲାଗି ତ ମାମୁଁ ଗୋ, ହଁ, ହଁ। ହିମ୍ମତ କଲା କାନୁ ଡାକୁଛନ୍ କାଁ? ଡାକୁଥିବେ। ଏ ମତେ ହେ ନୀଲମଣି ଡାକୁଛନ୍ କାଁ? ହଁ। ହି ମତେ ବେନୁ ପାନି ଡାକୁଛନ୍ କାଁ? ହଁ। ଏ ଦୁତି ଦୁତି ବାଲି ମତେ ବିନୋଦିନୀ। ହଁ। ତୁଇ ଖାନା ପିନା କରୁଛୁ କି ନି, ଡାଙ୍ଗ ହେଇଯାଉଛୁ ଯେ। ଏ ମା, ମତେ ଆର୍ ଖୁଆବା ଲୋକ୍ କେନ, ମୋର୍ ମା ଥିଲେ ଯେ ଖୁଆସି ରେ। ତୋର୍ ମା ତ ନାଇଁ ନ, ଆର୍ କିଏ ଖୁଆବା? କାଁ କରବୁ? ମାମୁଁ ଗୋ, ସତ ପିଲା ହେମାନେ ଡାକୁଛନ୍। ହିମ୍ମତ କଲା କାନୁ ଡାକୁଛନ୍ କାଁ? ହେ ମତେ ବେନୁ ପାନି ଡାକୁଛନ୍ କାଁ? ହେ ମତେ ନୀଲମଣି ଡାକୁଛନ୍ କାଁ? ଏ ଦୁତି ଦୁତି ବାଲି ମତେ ବିନୋଦିନୀ, ହେ ଗୋ ଦୁତି ଦୁତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି, ଆର୍ ନାଇଁ ପାରୁଛେଁ ଗୋ ଜାନି। ଏ ମା ଗୋ। ମାମୁଁ ଗୋ, କାଥି ଲାଗି ଡର ଲାଗୁଛେ ଜାନିଛୁ? ଏ ମା, ଇ ଏରିଆ ରସିଆ ପିଲାମାନେ ମହା ମସ୍କୁଲିଆ ଟା ଗୋ ମାମୁଁ। ଏ ମା, ହେନ୍ତା ରେ ମାମୁଁ ଗୋ, ଆଜି ମୁଇଁ ଯିମି ବୋଲି ମୋର୍ ମନଟା କହୁଛେ ଯେ ରାତ ବିକାଲ କେ ମୋର୍ ଡର, ହେ ଗୋ ମାମୁଁ, ରାତ ବିକାଲ କେ ମୋର୍ ଡର। ଏଇ ନାଇଁ ଗଲା ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର, ହେ ଗୋ ମାମୁଁ, କଲା କାନୁ ବଂଶୀ ଧର। ଏ ଯିମି ଯିମି ବୋଲି ମୋର୍ ମନଟା କହୁଛେ ଯେ ରାତ ବିକାଲ କେ ମୋର୍ ଡର, ହେ ଗୋ ମାମୁଁ, ହେତାକୁ ସତେ ମୋର୍ ଡର। ନାଇଁ ଗଲା ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର, ହେ ଗୋ ମାମୁଁ, କଲା କାନୁ ରଙ୍ଗା ଧର। ଏ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ଏ ମା। ହେଲେ ପାଗଡ଼ି ବାଲା ମାନଙ୍କର ଲାଗି କଥା ଶୁନା ହେମି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହେ ଗୋ ମାମୁଁ, କାହାକେ ନାଇଁ ନ ଡରେ। ଇତାର ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ଇ କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର କାହାକେ ନାଇଁ ନ ଡର। ହେ ଗୋ ମାମୁଁ, କାହାକେ ନାଇଁ ନ ଡର। ତାଙ୍କ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ଏ କଥା ସୁନା ହେମି ଆଜି ଜାନି ଜାନି, ହେ ଗୋ କଥା ସୁନା ହେଲି ଇଟା ଜାନି ଜାନି ମା। ଏ ତାଙ୍କ ଲାଗି ନ ଖାଲି କଥା ସୁନା ହେମି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହି ମାମୁଁ ଗୋ! ଦେଖ ତ, ହେ ଡାକ୍ ଶୁନଲା ବେଲୁ ମୋର ମନ ସୁଖ ନାଇଁ। ଖାଲି ଦୁଃଖରେ ଦୁଃଖରେ ଅଛେ। କିଏ ହେଇଥିବା କିଏ ନି, କିଏ ହେଇଥିବା କିଏ ନି ବୋଲି ସାନି ଘାଟି ହେଇଯାଉଛେ। ଯେ ମାମୁଁ ଗୋ, ହଁ, ହଁ। ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର ଧନ ମାଲି। ହଁ, ମୋର ଧନ ମାଲି। ହେ ମୋର ସୁଲିଆ ଡଙ୍ଗର ତଲେ ଇ ମାରୁଛେ। ହାତରେ କାଲମୁହାଁ। ମା ଗୋ, ଏନ୍ତେ ତି ଛେରାଟା କାଁ ଗୋ କାଲମୁହାଁ ତ? କେନ୍ତା? ହେତି ଲାଗି ତ କାଁଥି ଲାଗି କହୁଛେଁ ଜାନିଛୁ? ଇଟା ଯେତେ ରସିଆ ପିଲାମାନେ ଅଛନ୍, ଇ ରସିଆ ପିଲାମାନଙ୍କର ଲାଗି ମାମୁଁ ଗୋ, ଆର୍ ଝୁମକୁ ଝୁମା ପରି ବାଜାଲୁ ଭାଇ ଗନି ଗୋ ମୋର ଧନ ମାଲି। ଆର୍ ଝୁମକୁ ଝୁମା ପରି ବାଜାଲୁ ଭେ ମାରି ଗନି ଗୋ ମୋର ସୁନା ଥାଲି। ହେ ମତେ କିଏ ଡାକୁଛେ ମା? ହେ ମତେ କିଏ ଡାକୁଛ ଗୋ? କିଏ ଡାକୁଛେ ଦୂତୀ ଦୂତୀ ବଲି? ଆର୍ କିଏ ରଡୁଛେ ଦୂତୀ ଦୂତୀ ବଲି? ଏ ମା, ମାମୁଁ ଗୋ, ଆଗୋ କଲି ଟୁଣା କଲି ସୁରା ଥି ପୁଛା ଗୋ ରସ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ କଲି ଟୁଣା କଲି ସୁରା ଥି ପୁଛା ଗୋ ରସ। ଇ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ହେ ବିପିନ ବଲେ ଜାନି ନମିନି ସେ ବାନା ମାଲିକ ଆମର ସୁନା ଥାଲି। ବିପିନ ବଲେ ଜାନି ନମିନି ସେ ବାନା ମାଲିକ ଆମର ସୁନା ଥାଲି। ଏ ମତେ କିଏ ଡାକୁଛେ ମା, ହେ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୂତୀ ଦୂତୀ ବଲି, ଆର୍ କିଏ ରଡୁଛ ଦୂତୀ ଦୂତୀ ବଲି। ଡାକିଦେବା। ହେ ଛୁଆ ବାବୁ ହେଇଥିବେ ନି କା ମାମୁ? ହୋଏ, ହୋଏ, ସେଇ ଏଡ଼କି ବାବୁ। ହଁ, ଏଡ଼କି ବାବୁ ଥିସି। ଆର୍ କେନ୍ତା ସେ ଛୁଆ ବାବୁ ବୋଲଛୁ? ଏଡ଼କି ବାବୁ ବଲି ରେ କାର ମୁହାଁ ଥତ। ମୋର୍ ସାଙ୍ଗେ ଟିକେ ବରାବର ବୋଲବୁ। ଚାଲ ତ ବାମୁନି କି ଖାଜିମା। ଚାଲ। ହେଲେ ଯଦି ନାଇଁ ଡାକି ବଲବେ, ଆମର ସେମେଲ କଟା ଛକେ ଟିକେ ନେଇକିରି ଛାଡି ଦେବୁ, ସେମେଲ ଝୁରା ଛକେ। ସେମେଲ ଝୁରା ବୋଇଲେ? ହଏ, ଆଗେ ଅଛେ ନା ଗୋ। ଦେଖିଛନ୍ ଯେ ପଚରାନ। ଓହୋ, ହୋ, ହୋ। ଆମର ଚେନାଲ ବାଲା ଯେନ୍ ଆଜ୍ଞା ମାନକୁ ପଚରି ଦେଖିବୁ ଜାନବୁ। ହଏ, ହଏ, ହଏ। ଯେ ମାମୁ ଗୋ, ଚାଲ ତ ଯିମା, ଚାଲ ଯିମା, ଚାଲ। ଚାଲ, ଚାଲ। ଆଗୋ ନିଜ ପୁରେ ଥାଇ ହି ଜାଣିଲେ ଦୂତୀ। ହି ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି।